ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ନମସ୍କାର, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ତ ଆରମ୍ଭ କର୍ମା ଆଜିର ବ୍ଲଗ୍। ଆଉ ଇହାଦେ ଟାଇମ୍ ହଉଛେ ନିକେ ସକାଲର ବୋଧେ 6:30 ବାଜିଗଲାନ। ଆଜ୍ ଟିକେ ଡେରି ହେଇଗଲା ଉଠବାର୍ ଲାଗି। ଆଉ ଯେତେ ଥଣ୍ଡା ବି ଲାଗୁଛେ ନିକେ, କୁହୁଡ଼ି, ବହୁତଟେ କୁହୁଡ଼ି ବି ହଉଛେ, ତ ସେଥିର୍ ଲାଗି ବୋଲିକରି ବାହାରେ ମାନେ ବନ୍ଧା ଚତରା ବି ନାଇଁ କରବା, ଟିକେ ଡେରିରେ କରୁଛେଁ। ତ ଇଟା ବାହାରକେ ଝାଡ଼ୁ ଝୁଡ଼ା କରି କରି ନିକେ ତାପରେ ଭିତରର୍ କାମ୍ କୁମି କର୍ମି। ଆଉ ଆଜି ନିକେ ବହୁତଟେ କୁହୁଡ଼ି ହେଇଛେ, ଆଉ କୁହୁଡ଼ି ଦେଖବାର୍ ଲାଗି ନିକେ ଆମେ ଉପରକେ ବି ଯାଇଥିଲୁଁ, ଆଉ କିଛି ବି ନି ଦିଶବା। ତ ଇଟା ଦେଖୁନ୍ କେତେ କୁହୁଡ଼ି ହେଇଛେ ଯେ। ଆଉ ଏନ୍ତା କୁହୁଡ଼ି ଥିନ୍ ବି ନିକେ କେନ୍କେ ଯିବାର୍ ଆଇବାର୍କେ ବହୁତ ଡର୍ ଲାଗ୍ସି ଗାଡ଼ି ମଟର୍। ତ ଇଟା ଉପରକେ ଆସିକରି ନିକେ ଇନ ଆମେ 10-15 ମିନିଟ୍ ଖାଲି କୁହୁଡ଼ିକେ ଦେଖଲୁଁ, ମାନେ ବହୁତ ଭଲ୍ ଲାଗୁଥିଲା ଦେଖବାର୍ ଲାଗି, କେନ୍ତା କିଛି ମାନେ ଘର୍ ଦ୍ୱାର୍ ବି ନାଇଁ ଦିଶବାର୍, କିଛି ନି। ତ ଇଟା ଆସ୍ଲି ଉପରୁ, ଆଉ ଇଟା ମାଜୁଛେଁ ବାସନ୍ ପତର୍, ଆଉ ବେଶୀ ବି ନାଇଁ ଥାଇ କହୁନ୍ ତ, ମାନେ ଦୁଇ ଚାରିଟା ପଡ଼ିଛେ ରାତିରେ ରୁଟି ଖାଇଲାଟା। ଆଉ ଇଟା ନିକେ ଡେଲି ଦିନିଆ ରୁଟିନ୍ ଏ, ମଜା ଘଷା, ଘର୍ ଦ୍ୱାର୍ ସଫା ସୁତରା। ଆଉ ମୁଇଁ ମାନେ ପ୍ରାୟତଃ ରାତି ମାଜି ଦେଇଥିସି, ଆଉ କେବେ କେବେ ଦୁଇ ଚାରିଟା ହଦରି କରି ବି ଶୀତ୍ ଦିନେ ପଡ଼ିଥିସି, ସକାଲୁ ମାଜି ଦେସି। ଆଉ ଶୀତ୍ ଦିନେ ନିକେ ମାନେ ଉଠବାର୍ ଲାଗି ବହୁତ୍ ଡେରି ହେଇଯାଏସି। କାଏଁ ହେଲେ କି ବହୁତ୍ ମାନେ ଥଣ୍ଡା ଲାଗ୍ସି ନିକେ, ସକାଲୁ ସକାଲୁ ପୁରା ଉଡ଼ି ଉଡ଼ା କରି ଶୁଇବାର୍ ଲାଗି ବହୁତ୍ ଭଲ୍ ଲାଗ୍ସି। ମାନେ ଉଠିଥିସି, ଉଠିକରି ଅଧାଟିଆ କାମ୍ ବି ସାରିଦେସି, ଆଉ ଫେର୍ ଟିକେ ଗୁଡ଼େଇ କରି ମାନେ ଶୁଇଦେସି ବେଲେ ପୁରା 6, 6:30, 7 ବାଜି ଯାଏସି। ଆଉ ବେଶୀ କିଛି ଟେନସନ୍ ନାଇଁନ, ଛୁଆ ପିଲା ନିଜେ ନିଜେ ଦୁଇ ଜଣ ତିନି ଜଣ ଯେତେବେଲେ ବି ଟିକେ ଟିକେ କାମ୍ କରବେ, ସେଥିର୍ ଲାଗି ବୋଲିକରି ବି ଟିକେ ମୁଇଁ ଅବହେଲା ହେଇକରି କରସି। ଆଉ ଇଟା ମୁଇଁ ରାତି ମାନେ ବିରି ଚାଉଲ୍ ବାଟିକରି ରଖିଥିଲି। ତ ଏଇଟା ମୁଇଁ ବନେଇଛେଁ ଇଟିଲି, ଆଉ ଇଟିଲି ସାଙ୍ଗେ ମୁଗଫଲି ଚଟନି। ଆଉ ଇ ଚନା ତରକାରୀ ନିକେ ଇଟା ରାତିରଟା ଥିଲା। ତ ଏଇଟା ଥିଲା ଆଜିର ଟିଫିନ୍। ଆଉ ରାତି ବାଟିକରି ରଖିଦେବେ ନିକେ ପିଠଉ, ପୁରା ସଫ୍ଟ ମାନେ ହେଲେ ଇଟିଲିଟା ବହୁତ ମାନେ ସ୍ପଞ୍ଜ ବାଗିର୍ ହେସି ଆଉ ବହୁତ ବଢ଼ିଆ ବି ହେଇଥିଲା। ତ ଇନ ଇଟିଲି ମୋର୍ ବନା ସରିଗଲା, ଟିଫିନ୍ ପତର୍। ତାପରେ ନିକେ ଇଟା ନାନୀ ଆସ୍ଲେ ଆଉ ମତେ ଇଟା କହେଲେ ଯେ ଅମୃତଭଣ୍ଡା ତୁଲମା ବୋଲିକରି, ଆଉ ନିଜେ ତୁଲିଛନ୍ ଇଟା। ଅମୃତଭଣ୍ଡା ନିକେ ବହୁତ ବଡ଼ଟେ ଗଛ୍ ଅଛେ, ବାକି ଫଲ୍ ନିକେ ପୁରା ଆମ୍ ଲେଖେ ଛୋଟ୍ ଛୋଟ୍ଟା। ତ ତାପରେ ଇଟା ପାଚଲାଟା ଆଉ କଞ୍ଚାଟା କେତେଟା ତୁଲିଛନ୍। ଆଉ ଇଟା ସିପି ତୁଲୁଛେ କଲରା ଶାଗ୍। ଆଉ ନାନୀ କହେଲେ ତମେ ମାନେ ବଢ଼ିଆ କଲରା ଶାଗ୍ ରାନ୍ଧସ ଆଉ ଆଜି ରାନ୍ଧ ବୋଲିକରି। ତ ଇଟା ତିନି ଜଣ ମିଶିକରି ତୁଲଲୁ ଆଉ ରାନ୍ଧିଥିଲୁ, ବହୁତ ହି ଭଲ୍ ଲାଗୁଥିଲା। ଆଉ କଲରା ଶାଗ୍ ବି ନିକେ ମାନେ ସପ୍ତାହକ ଥରେ ଦୁଇଥର ଖାଇବାର୍ କଥା ବି। ଆଉ ଇନ ବସେଇଛେଁ ମାଛ ଭଜା, ଆଉ ଗୁଟେ ଆଡ଼େ ଭାତ୍ ବସିଛେ, ଭାତ୍ ବି ହେଇ ଆସ୍ଲାନ। ଆଉ ଇ ମାଛ ନିକେ ମତେ ଟିକେ ଆଜି ଲାଗ୍ଲା ଟିକେ ବରଫ ଦିଆ ମାଛ ବାଗି, ଟିକେ ମାନେ ବେଶୀ ସଫ୍ଟ ସଫ୍ଟ ଲାଗୁଥିଲା। ତ ମୁଇଁ ସେଥିର୍ ଲାଗି ବୋଲିକରି ଭଜା କରିଦେଇଛେଁ, ଆଉ ତରକାରୀ ନାଇଁ ବନେଇନ। ଆଉ ତରକାରୀ ନିକେ ବେଶୀ ପସନ୍ଦ ବି କେହି ନି କରନ୍, ଭଜା ବହୁତ ପସନ୍ଦ କରସନ୍। ଆଉ ଇଟା ସେ ପାପଡ଼ି ସେମି ଯେନ୍ଥିନ୍ କି ମଞ୍ଜି ନେନ, ତ ଇଟା ମୁଇଁ ମାନେ ଭଜା ଭାଜ୍ମି। ସେଥିର୍ଲାଗି ଇଟା ଗୁଟା ଗୁଟା କାଟି ଦେଇଛେଁ, ଆଉ ଇଟା ଟିକେ ଫାପେ ସିଝେଇ ଦେମି, ଆଉ ତାପରେ ଇଟାକେ ମୁଇଁ ତାୱାରେ ଭାଜି ଦେମି। ଆଉ ସିଝାଲା ବେଲେ ନିକେ ଟିକେ ନୁନ୍ ଦେଇ ଦେଇଛେଁ, ମାନେ ଭିତରେ ଭେଦି ଯିବା ବୋଲିକରି। ତାପରେ ଇଟା ଦେଖୁନ୍ ଫାପେ ସିଝିଗଲା, ତାପରେ ଇଟାକେ ଛାନି ଦେଇଛେଁ। ଆଉ ସେମିକେ ନାଇଁ ସିଝେଇ କରି ବି ନିକେ ମସଲା ମସଲି ସାନି କରି ମାନେ ଢକନ୍ ଲଗେଇକରି ସିମ୍ରେ ଭାଜି ଦେଲେ ବି ହେବା। ବାକି ମୁଇଁ ଟିକେ ସିଝେଇ ଦେଲି। ଆଉ ଏଇଟା ଦେଖୁନ୍, ଇନ ମୁଇଁ ଦଉଛେଁ, ନୁନ୍ ଦେଇ ଦଉଛେଁ ଯେତ୍କି ଦରକାର୍। ତାପରେ ହଲ୍ଦି, ଆଉ ଇନ ଟିକେ ମିର୍ଚା ଗୁଣ୍ଡ, ରାଗ୍ ମିର୍ଚା ଗୁଣ୍ଡ ମୁଇଁ ଦେଇଛେଁ। ତାପରେ ଇନ ବଟା ମସଲା 2 ଚାମଚ ମୁଇଁ ଦେଇ ଦେଇଛେଁ। ତ ସବୁକେ ମାନେ ମିକ୍ସ କରିଦେମା। ଆଉ ଏଥିରେ ନିକେ ବେସନ୍ ଟିକେ, କର୍ଣ୍ଣଫ୍ଲୋର୍ ପାଉଡ଼ର ଟିକେ ଦେବେ ବେଲେ ବି ଭଲ୍ ଲାଗ୍ବା, ବାକି ମୁଇଁ ନାଇଁ ଦେଇ କିଛି। ତ ମସଲାକେ ଭଲ୍ ଭାବେ ମିଶେଇ ଦେମା। ଆଉ ତାପରେ ଏଇଟା ମୁଇଁ ତାୱାରେ ତେଲ୍ ଦେଇ ଦେଇଛେଁ। ଆଉ ତେଲ୍ ଗରମ୍ ହେଲା ପରେ ନିକେ ଟିକେ ମାନେ ସୁରସୋ ଦେଇ ଦେଇଛେଁ। ଆଉ ଭଜା ମାନକେ ନିକେ ସୁରସୋ ଟିକେ ଦେଲେ, ଗୁଟେ ଗୁଟେ ଚାବି ହଉଥିଲେ ବହୁତ ଭଲ୍ ଲାଗ୍ସି। ଆଉ ମତେ ସୁରସୋ କାଁ ହେଲେ ବହୁତ ଭଲ୍ ଲାଗ୍ସି। ତାପରେ ଏଇଟା ସୁରସୋ ଫୁଟଲା ପରେ ସେମିକେ ଦେଇ ଦେଇଛେଁ। ଆଉ ସେମି ନିକେ ସିଝି ଯାଇଛେ, ଆମେ ଏଇଟାକେ ମାନେ ମିଡ଼ିୟମ୍ ଆଞ୍ଚରେ ଭାଜ୍ମା, ପୁରା ହାଇ କଲେ ବି ପୁଡ଼ିଯିବା। ତ ଟିକେ ମିଡ଼ିୟମ୍ କରି କରି ନିକେ ଟିକେ ମାନେ ରେଡ଼୍ କଲର୍ ହେବା ତକ୍ ଭାଜିଦେମା। ଆଉ ଇଟା ଆସିଥିଲା ଆଜି ଛେନାପୋଡ଼, ଏଇଟା କେଜେର ଛେନାପୋଡ଼ ଏ। ଆଉ ଇଟା ନିକେ ଆମର ସେ ଗାଡ଼ି ବାଲେ ଆନିଦେସନ୍ ମଝିରେ ମଝିରେ, ମାନେ ମାସକ ଥରେ ଅଧେ ଏନ୍ତା ଆନିଦେସନ୍। ଇଟା ନିକେ, ଇଟା ଘେଁସ୍ରେ ବୋଧେ ମିଲ୍ସି, ଘେଁସ୍ କି ସିଧରା ମୁଇଁ ବି ଭଲ୍ ଭାବେ ନାଇଁ ଜାନି, ବାକି ଘେଁସ୍ ଆଡ଼ୁ ହିଁ ଆନସନ୍। ଆଉ ଇ ହୋଟେଲରଟା ମାନେ ଭଲ୍ ଲାଗ୍ସି ବୋଲିକରି ନିକେ, ମାନେ କେଜେ କେଜେ ମଝିରେ ମଝିରେ ସବୁବେଲେ ଆନିଦେସନ୍। ତ ମୁଇଁ ଇଟାକେ କାଟି ଦେଇଛେଁ। ଆଉ ଗୁଟେ ଡବାରେ ନିକେ ଷ୍ଟୋର୍ କରିକି ଇଟାକେ ରଖିଦେମି ଫ୍ରିଜରେ। ଆଉ ଏନ୍ତା ମିଠା ମୁଠି ଟିକେ ଥିଲେ ନିକେ ରୁଟିରେ ମାନେ ଖାଇ ହେସି। ଆଉ ଖାଲି ରୁଟି ମାନେ ଖାଇବାର୍କେ ବି ଭଲ୍ ନାଇଁ ଲାଗେ, କେନ୍ ମିଠା ଟିକେ ହେଲା କି ଆଚାର୍ ଟିକେ ହେଲା ଭଲ୍ ଲାଗ୍ସି। ତ ଇଟା 2-3 ଦିନ୍ କରି ଖାଇଦେମୁ। ଆଜିର ବ୍ଲଗ୍ ଯଦି ଆପଣମାନଙ୍କୁ ଭଲ୍ ଲାଗଲା, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ତ ଭିଡ଼ିଓକେ ଏଣ୍ଡ କରୁଛେଁ।